ଜୟ ମା ସମଲେଇ। ଇଟା ଆମର ପହଲା ଭିଡିଓ ଏ। ଆଉ ଭିଡିଓରେ କିଛି ଭୁଲ ହେଲେ କ୍ଷମା କରବେ। ଆଉ ଇଟା ଶାଗୁଆ ଧଡ଼ି ସାଙ୍ଗେ ଇଟା ଆମର ରେଡ଼ବି ଦିହି। ଆଉ 12 ହାତ ରହେବା, ଇତାର ବ୍ଲାଉଜ ପିସ୍ ନା ରହେ। ବାକି ତାର ଶାଢ଼ୀ ଦାମ କେତେ ମ୍ୟାଡ଼ାମ? 3100। 3100 ଟଙ୍କା ପଡ଼ବା ଇଟା, ଫିକ୍ସ ରେଟ୍ ଏଇଟା। ଏଥି ମୂଲେଇ ଫୁଲେଇ କିଛି ନାଇନ। ଆର୍ ଇଟା ଗୁଟେ ଦେଖୁନ୍, ଏସ୍ ଥାନ ବଲସନ୍ ଇଟା, ଲାଇଟ୍ କଲର୍‌ରେ ରହେବା ଇଟା, ଗ୍ରେ କଲର୍ ଟାଇପ୍‌ରେ ରହେବା ଇଟା, ଆଉ ବ୍ଲାକ୍ ଧଡ଼ି, ବ୍ଲାକ୍ ମୁହଁ। ଇତାର ରେଟ୍ କେତେ ମ୍ୟାଡ଼ାମ? ଇଟା ବି 3100। 3100 ଟଙ୍କା ଯଦି ପଡ଼ବା, ଇଟା ଫିକ୍ସ ରେଟ୍ ହେ। ଆପଣମାନେ ଏଥି ମୂଲେଇ ଫୁଲେଇ କିଛି ନାଇଁ ରହେ। ଇ ଶାଢ଼ୀଟା ଲାଲ ବର୍ଡର ସାଙ୍ଗେ ଲାଇଟ୍ କଲର୍ ବଡି ଆଉ କୁଠି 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 ଭଳିଆ ଡିଜାଇନ ଅଛେ। ବାକି ଆଁଚଲଟା ମ୍ୟାଚିଂ ଅଛେ, ପୁରା ମସ୍ତ ହେଇଛେ ବ୍ଲାଉଜ ପିସ୍ ସାଙ୍ଗେ। ଇତାର ରେଟ୍ କେତେ ମ୍ୟାଡ଼ାମ? 4200। 4200 ସାଙ୍ଗେ ଆପଣ ବଢ଼ିଆ ଶାଢ଼ୀ ମିଲିଯିବା। ଇଟା ଗୁଟେ ଦେଖୁନ୍, ବ୍ଲୁ ବର୍ଡରରେ ମାଛ ଧଡ଼ି, ମାଛ ଧଡ଼ିରେ ଆଁଚଲ ହଉଛେ ତାର ବ୍ଲୁ, ଆଉ ମଝିରେ ଲାଇଟ୍ କଲର୍ ଅଛେ, ବ୍ଲାଉଜ ପିସ୍ ବି ମିଲିଯିବା। ଆଉ ତାର ଆଁଚଲ ଟିକେ ଦେଖିନୁନ୍, କେନ୍ତା ବଢ଼ିଆ ଅଛେ ଯେ, ଆଁଚଲ ବି ବଢ଼ିଆ ଅଛେ। ଇତାର ରେଟ୍ କେତେ ଆଏ? ଇଟା ବି 4200। 4200ରେ ଆପଣମାନେ ପାଇପାରୁଛନ୍ ଇଟା ବ୍ଲାଉଜ ପିସ୍ ସହିତ। ଆଉ ବଢ଼ିଆ ଶାଢ଼ୀ ଅଛେ ମାଛ ଧଡ଼ି ସାଙ୍ଗେ। ଇଟା ଗୁଟେ ଧଡ଼ି ସପ୍ଟାଟେ ଆସଲା, ଇଟା ନୂଆ ଡିଜାଇନର, ଇଟା ଗୁଟେ ଧଡ଼ି ସପ୍ଟାଟେ। ଇଟା ଦେଖୁନ୍, ଇଟା ଆଁଚଲ ଇତାର ବି ଦେଖିନୁନ୍, ବ୍ଲାକ୍ ବର୍ଡରରେ ରାମା ଗ୍ରୀନ୍ ବଡି। ଇଟା କେତେ ଦେଖୁନ୍ ତ? 5600। 5600ରେ ଆପଣମାନେ ବ୍ଲାଉଜ ପିସ୍ ଅଛେ ଏଥି, ବଢ଼ିଆ ରେଟ୍‌ରେ ପାଇପାରବେ ଇଟା, ଏକ ନମ୍ବର ରେଟ୍ ଅଛେ। ତାରପରେ ଗୁଟେ ଦେଖିଦେମୁ ଆମେ ସିଙ୍ଗଲ ବର୍ଡରରେ ଲାଲ ଧଡ଼ିରେ ଲାଇଟ୍ କଲର୍ ବଡି, ବଡ଼ ବଡ଼ ଫୁଲ୍ ଅଛେ, ଆଁଚଲ ବି ବଢ଼ିଆ ଅଛେ। ଇତାର ରେଟ୍ କେତେ ମ୍ୟାଡ଼ାମ? 4800। 4800ରେ ପାଇପାରୁଛନ୍ ବ୍ଲାଉଜ ପିସ୍ ସହିତ। ଆଉ ଇଟା ଦେଖିନୁନ୍ ଆପଣମାନେ, ଏତ୍କି ବଢ଼ିଆ ରେଟ୍‌ରେ କାହିଁ ନା ପାନ୍। ଆମନୁ କଣ୍ଟାକ୍ଟ କରୁନ୍ ଆଉ ଆମକୁ ଯୋଗାଯୋଗ କରୁନ୍, ଆପଣମାନେ ବଢ଼ିଆ ସେ ହୋଲସେଲ୍ ରେଟ୍‌ରେ ପାଇପାରବେ ଶାଢ଼ୀମାନେ। ତାରପରେ ଇଟା ଗୁଟେ ନୂଆ ଧଡ଼ିଟେ ଆସଲା, ଦେଖ, ବନାରସୀ ଟାଇପ୍‌ରେ ଚଉଡ଼ା ଧଡ଼ିରେ। ଇଟା 9 ଇଞ୍ଚ ଚଉଡ଼ା ଅଛେ ଧଡ଼ି। ଆଉ ଇଟା ପୁରା ଆମକସି ଆମକସି ଧଡ଼ି ଅଛେ, ଲାଲ କଫି ଧଡ଼ି ମୁହଁ ଆଉ ଅରେଞ୍ଜ ବଡି। ଇଟାର ରେଟ୍ କେତେ ଅଛେ? 7200। 7200ରେ ପାଇଯିବେ ଇଟା, ଏକଦମ ବଢ଼ିଆ ବେଷ୍ଟ କ୍ୱାଲିଟିରେ ପାଇବେ ଇଟା। ତାରପରେ ଗୁଟେ ଶାଢ଼ୀ ଦେଖୁନ୍, ପ୍ଲେନ୍‌ରେ ମାଛ ଧଡ଼ିଆ, ପ୍ଲେନ୍, ଉପରକେ ପ୍ଲେନ୍ ଅଛେ, ତଲକେ ବାନ୍ଧ ଅଛେ। ଇଟା ବି ଆଁଚଲ ବଢ଼ିଆ ଅଛେ, କଫି କଲର୍‌ରେ ଧଡ଼ି ମୁହଁ ଅଛେ। ଆଉ ଇଟା କେତେ ଅଛେ ରେଟ୍ ଇଟା? 6500। 6500ରେ ଆପଣ ପ୍ଲେନ୍ ଡିଜାଇନ, ଏକଦମ ବେଷ୍ଟ ଅଫିସିଆଲ ଡିଜାଇନ ଇଟା। ତାରପରେ ଆର୍ ଗୁଟେ ଦେଖୁନ୍, ପିଙ୍କ କଲର୍‌ରେ ସିଙ୍ଗଲ ବର୍ଡର, ବ୍ଲୁ ଧଡ଼ି ମୁହଁ। ଆଉ ଏଟା ପିଙ୍କ କଲର୍ ବଡି। ଇତାର ରେଟ୍ କେତେ ଅଛେ? 4800। 4800ରେ ଏଟା ପାଇପାରବେ ଆମେ ବ୍ଲାଉଜ ପିସ୍ ସହିତ। ଏତେ ବଢ଼ିଆ ରେଟ୍, ହୋଲସେଲ୍ କାହିଁ ନା ପାନ୍। ଆମର୍ ନିକେ ଆସୁନ୍, କଣ୍ଟାକ୍ଟ କରୁନ୍, ଆମର୍ ତଲେ ଦିଆ ହେଇଥିବା ନମ୍ବର ଥି ସବୁବେଲେ ହ୍ୱାଟ୍ସଅପ୍ କରୁନ୍, ସ୍କ୍ରିନସଟ୍ ପାଇଯିବେ, ଫଟୋ ମାନେ ଆପଣ ପୁରା ଫଟୋ ପାଇଯିବେ। ତାରପରେ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଷ୍ଟିଲ୍ କଲର୍ କହେସନ୍ ଇତାର ବଡି, ଟେରାକୋଟା ଡିଜାଇନଟେ ଏଇଟା, ଲାଲ ବର୍ଡରରେ, ମୁହଁ ବି ଲାଲ ଅଛେ, କେଡ଼େ ବଢ଼ିଆ ଆଁଚଲ ଟିକେ ଅଛେ ଦେଖୁନ୍। ଆଉ ଇତାର ରେଟ୍ କେତେ ଅଛେ? 5200। 5200ରେ ପୁରା ଅତ୍ୟାଧୁନିକ ରେଟ୍ ଇଟା, ତାର ମାନେ ଅତ୍ୟାଧୁନିକ ଡିଜାଇନ, ବଢ଼ିଆ ଡିଜାଇନ ଅଛେ ଇଟା। 5200ରେ ଏକ ନମ୍ବର ପାଇପାରବେ, ବ୍ଲାଉଜ ପିସ୍ ଅଛେ ଏଥି ବି। ତାରପରେ ଧଡ଼ି ସପ୍ଟା ଗୁଟେ, ରାମା ଗ୍ରୀନରେ ଲାଲ ବର୍ଡର ଆଉ ଚକା ଚକା ବଡି ଅଛେ। ଆଁଚଲ ଟିକେ ଦେଖେନୁ, ଆଁଚଲ ଦେଖିନୁ, ଆଁଚଲ। ଇଟା ବ୍ଲାଉଜ ପିସ୍, ୱାର୍କ ବାଲା ବ୍ଲାଉଜ ପିସ୍ ହେ। ଇତାର ରେଟ୍ କେତେ ଅଛେ ଆଜ୍ଞା? 7200। 7200ରେ ପାଇପାରବେ ଆମେ ବ୍ଲାଉଜ ପିସ୍ ୱାର୍କ ବାଲା, ଏକ ନମ୍ବର। ଆଉ ରାମା ଗ୍ରୀନ ଚକା ଚକା ବଡି ଅଛେ। ତାରପରେ ଏଇଟା ଗୁଟେ ଦେଖୁନ୍, ବ୍ଲୁ ବର୍ଡର, ତିନଟା ଚାରଟା ସପ୍ଟା ଧାର ଅଛେ ତଲକେ, ଉପରେ ମାଛ ଧଡ଼ି ଏଇଟା, ଆଉ ବଡି ରାମା ଗ୍ରୀନ ଅଛେ। ଏଟା ଆଁଚଲ ଟିକେ ଦେଖିଦଉନ୍, ତାର ଆଁଚଲ ବି ମସ୍ତ ଅଛେ। ଆଉ ଏଇଟା ବି ବ୍ଲାଉଜ ପିସ୍ ୱାର୍କ ହେ। ଦେଖୁନ୍, ଡେବ୍ରି ଆଡ଼େ ବାନ୍ଧ ବାଲା ବ୍ଲାଉଜ ପିସ୍ ଅଛେ। ଇତାର ରେଟ୍ କେତେ ଅଛେ? 8500। 8500। 8500ରେ ଆପଣମାନେ ପାଇପାରୁଛନ୍ ଧଡ଼ି ସପ୍ଟା ବ୍ଲାଉଜ ପିସ୍ ୱାର୍କ ବାଲା। ଏଇଟା ଗୁଟେ ଦେଖିନଉନ୍, ଆମର୍ ମିକ୍ସ ପାଟ, କଟନ୍ ପାଟ, ଯେନ୍ଟା କି କହୁଛନ୍ କଟନ୍ ପାଟ। ବେଲେ ଇତାର ରେଟ୍ କେତେ ଅଛେ ଦେଖୁନ୍ ତ ଥାନ୍‌ର? 3800। 3800ରେ ଆପଣମାନେ ମିକ୍ସ ପାଟର ପାଇପାରବେ ବ୍ଲାଉଜ ପିସ୍ ସହିତ। ଇଟା ଥାନ୍ ଏ, ଆମେ ଥାନ ବୋଲସୁଁ, ଆପଣମାନେ ପେପର ଧଡ଼ି ବୋଲବେ। ଅରେଞ୍ଜ କଲର୍‌ରେ ଆସବା, ରେଡ୍ ବି ବର୍ଡର, ଏକଦମ ବେଷ୍ଟ କ୍ୱାଲିଟି ଅଛେ ଇଟା। ଆଉ ଇଟା ସର୍ ସର୍ ଭଳିଆ ଡିଜାଇନ ଅଛି। ଆଉ ଗୁଟେ ଡିଜାଇନ ଦେଖିନୁ, ଏଡିସନାଲ ଡିଜାଇନ ଭଳିଆ ହେଇଛେ। ଇଟା ବି ବଢ଼ିଆ ହେଇଛେ, ଗଜ ଗଜ ଅଛେ, ନର୍ତ୍ତକୀ ଅଛେ, ହାତୀ ଅଛେ, କଫି ବର୍ଡରରେ, ଆଉ ଆଞ୍ଚଲ ଅଛେ ବଢ଼ିଆ, ବ୍ଲାଉଜ ପିସ୍ ହେ। ଇତାର ରେଟ୍ କେତେ? 5800। ଇତାର ରେଟ୍ ହଉଛେ 5800। ଏକଦମ ବେଷ୍ଟ କ୍ୱାଲିଟି ଅଛେ। ଇଟା ବିହାଘରିଆ ଲାଗି ବଢ଼ିଆ ହେବା ଇଟା। ଆଉ ଇଟା ଗୁଟେ ଦେଖିନୁ, ଚକା ଚକାର ଗୁଟେ ବଢ଼ିଆ ଡିଜାଇନଟେ ଅଛେ। ନ୍ୟୁ ବର୍ଡରରେ, ବର୍ଡରଟା ତାର ମାନେ ଫୁଲଟା ଅଲଗା ଅଛେ, ସବୁନୁ ଅଲଗା ଟାଇପରେ ଅଛେ। ଆଉ ଲାଲ ଧଡ଼ି, ରେଡ୍ ବି ଧଡ଼ି ଆଉ ଦିହି ଲାଲ ହେ। ବାକି ଇତାର ରେଟ୍‌ଟା? 5300। 5300ରେ ପାଇପାରବେ, ବ୍ଲାଉଜ ପିସ୍ ସହିତ ଅଛେ, ଇଥି ବି ବ୍ଲାଉଜ ପିସ୍ ଅଛେ। ଆପଣମାନେ ଯେତେ ବି କ୍ୱାଲିଟି ଅଛେ, ସବୁ ଭଲ୍ କ୍ୱାଲିଟିରେ ପାଇପାରବେ। ଦେଖୁନ୍, ଧଡ଼ି ମାନେ ପୁରା ମସ୍ତ ଅଛେ। ଏଟା ଗୁଟେ ପାଟ୍‌ରେ ଅରିଜିନାଲ ପାଟ୍, ଯେନ୍ଟା କି ଆମେ ଅଲଗା ଜାଗାରୁ, ଟାଉନରୁ ଯେନ୍ତା ହଉ କମ୍ ହେବା ଆମନୁ, ଟାଉନ ଜାଗାରୁ ଆମନୁ କମ୍ ରେଟ୍‌ରେ ପାଇପାରବେ, ହୋଲସେଲ ରେଟ୍‌ରେ, ପୁରା ଏକଦମ ହୋଲସେଲ। ତଲେ ନମ୍ବର ଦିଆ ହେଇଛେ, ହେତି କଣ୍ଟାକ୍ଟ କରୁନ୍ ଆମକୁ। ଇତାର ରେଟ୍‌ଟା କେତେ ଅଛେ? 15,200। 15,200ରେ ପୁରା ପିଓର ପାଟ୍। କେନ୍ତା କଲର୍ ଟିକେ ହେଇଛେ ଦେଖୁନ୍, ଶୁଆ କଲର୍ ଆଉ ବର୍ଡର ଅଛି। ନମସ୍କାର। Yeah.